କଣ୍ଟାବାଞ୍ଜି, ବଲାଙ୍ଗୀର ଜିଲ୍ଲା ମୁରିବାହାଲ ବ୍ଲକର ବିଭିନ୍ନ ପଞ୍ଚାୟତରେ ଅନେକ ସମିଆଥି ଅଦିନିଆ ବର୍ଷା ଆଉ କୀଟପତଙ୍ଗ କପା ଚାଷ ନଷ୍ଟ କରିଦେଇଥିବାର ଚାଷୀମାନେ ଅଭିଯୋଗ କରିଛନ୍। ଇ ଅଞ୍ଚଳର ଚାଷୀମାନେ ଚଳିତ ବର୍ଷ କପା ଉତ୍ପାଦନ ଉପରେ ବହୁତ ଆଶା ରଖିଥିଲେ। ସେମାନେ ଏବେ ଗୁରୁତର କ୍ଷତିର ସମ୍ମୁଖୀନ ହେଉଛନ୍। କାରଣ ହଉଛେ ସେମାନଙ୍କର କ୍ଷେତର ସମସ୍ତ କପା ନଷ୍ଟ ହେଇଯାଇଛି। ଦୀର୍ଘ ସମୟ ଧରିକରି ବର୍ଷା ଯୋଗୁଁ କପା ଗଛ ପଚି ଆଉ ଝଡ଼ି ଯାଇଥିଲା, ଯାହାର ଫଳରେ ଚାଷୀମାନେ ଅସୁବିଧାରେ ପଡ଼ିଛନ୍। ଚାଷୀମାନଙ୍କର କହିବା ଅନୁସାରେ, ଆମେ ବିହନ, ସାର ଆଉ କୀଟନାଶକ ଉପରେ ପ୍ରଚୁର ନିବେଶ କରିଥିଲୁ, ହେଲେ ସବୁ କିଛି ସରିଗଲା। ସରକାର କ୍ଷତିପୂରଣ ସାଙ୍ଗେ ପଦକ୍ଷେପ ନେବା ଉଚିତ। ମୁରିବାହାଲ ବ୍ଲକର ଚାଷୀମାନେ ସ୍ଥାନୀୟ ଚାଷୀ ସଂଗଠନଗୁଡ଼ିକ ଜିଲ୍ଲା ପ୍ରଶାସନ ଆଉ ସରକାରକୁ ଫସଲ କ୍ଷତି ଆକଳନ କରବାର ଆଉ ପ୍ରଭାବିତ ଚାଷୀମାନଙ୍କୁ ତୁରନ୍ତ ଆର୍ଥିକ ସହାୟତା ପ୍ରଦାନ କରବାର ଲାଗି ଅନୁରୋଧ କରିଛନ୍। ଇ ଅଞ୍ଚଳରେ ମୋଟ କ୍ଷତି ଆକଳନ କରବାର ଲାଗି ତହସିଲଦାର ଆଉ କୃଷି ଅଧିକାରୀମାନେ ଶୀଘ୍ର ଗୋଟେ ସର୍ଭେ କରବେ ବୋଲି ଆଶା କରାଯାଉଛି। ନାଁ, ଗାଁର ପରିଚୟ ଟିକେ ଦେବେ। ମୋର୍ ନାଁ ମୁନିରାମ ହାତୀ, ହଳଦୀ ଗାଁ, ମୁରିବାହାଲ ବ୍ଲକ। ହଁ, କାଣା ହେଇଛେ ଆଜ୍ଞା? କପା ଚାଷ କରୁଥିଲୁ, ବର୍ତ୍ତମାନ କପା ଚାଷ ନଷ୍ଟ ହେଇଛେ, ଆରୁ ତାର୍ କିଛି ମୂଲ କୁନ୍ତର କିଛି ନି ବାହାରେ, ଆରୁ ବହୁତ କ୍ଷତି ହେବାରୁ ଚାଷୀ କର୍ଜା ଖାଇକିରି ମରବାର ଉପରେ ହେଇଗଲାନି ଏଟା। ତ ଆପଣଙ୍କର ଅଫିସର ମାନେ କାହାକେ କିଛି ଜଣେଇଥିଲେ? ଜଣେଇଥିଲେ ଆଜ୍ଞା, କେନ୍ ଆଉଛେ କେନ୍ ନାଇଁ। ଏଗ୍ରିକଲଚର ଅଫିସର ଆସିଥିଲେ? ନାଇଁ ଆଜ୍ଞା, ନାଇଁ ଦେଖି ଆସବାର୍। ତ ଆପଣଙ୍କର ଅଞ୍ଚଳରେ କୃଷି ମନ୍ତ୍ରୀ ଅଛନ୍, ତାଙ୍କୁ କିଛି ଦାବି ଦୁବା ଦେଇଥିଲେ? ନାଇଁ ଆଜ୍ଞା, କେନ୍ତି ଚାଷୀ ମାନେ ୟୁନିଟି ଅଛୁ ଯେ ଦେଇଛୁଁ, ଝୁଟ କଥା କାଏଁ କହମୁ। କେତେ ଫସଲ ଖରାପ ହେଇଛେ ଆଜ୍ଞା ଏଇଟା? ଆଜ୍ଞା, ଏଟା 10 ଏକର ଜମି ଫସଲ କରାହେଇଛେ, ସବୁ ନଷ୍ଟ ହଉଛେ ଆଉ। ତ ଆପଣ କାଣା ଚାହୁଁଛନ୍ ଏବେ? ତାର କ୍ଷତିପୂରଣ କିଛି ତ ଆମର ସରକାର ବହନ କରବେ ବୋଲେ ଆମେ ଚାଷୀ ବଚବୁ, ନେଲେ କେନ୍ ଆଡ଼େ ବଚବୁ ଆଜ୍ଞା? ମୋର୍ ନାଁ ପାଦେ ତାଣ୍ଡି, ମୋର୍ ଗାଁ ହେଲା ଦେସିଲ, ଆଉ ପଞ୍ଚାୟତ ହେଲା ମାଲିସିରା, ବ୍ଲକ ହେଲା ମୁରିବାହାଲ। ଇ ବର୍ଷ ଆଜ୍ଞା କପା ଚାଷ୍ ଯେତେ ବି ପରିଶ୍ରମ କରିଛନ୍, ସେ ଇ ପରିଶ୍ରମଟା ବୃଥା ଆଜ୍ଞା। କାଏଁଥିର୍ ଲାଗି ବେଲେ ଇ ଯେତେ ବି ହୁଡ଼ା କୁଦା, ହୁଡ଼ା ଦେଇଛନ୍, ମାନେ ଯେତେ ବି ଚାଷ୍ କରିଛନ୍, ସେ ଚାଷ୍ରେ ବେଶୀ କରି ବିଶେଷ କରି ବର୍ଷା ହେବାରୁ ଆଜ୍ଞା, ବେଶୀ କରି ଫଲ୍ ନି ଫଲବାର୍। ଯେନେ କେନ୍ ଗଛେ ଫଲିଛେ ତ କେନ୍ ଗଛେ ନି ଫଲବାର୍, କେନ୍ଟା ଦୁଇଟା ତିନିଟା ଫଲିଛେ, ସେ ଦୁଇ ତିନିଟାର ବି କୀଟ ଲାଗିଯାଇଛେ। ଆରୁ ଯଦି ଏମାନଙ୍କର୍ ଆମେ ସରକାରକେ ଆବେଦନ କରୁଛୁଁ ସାର୍, ଯେ ଇ ଚାଷୀମାନକେ, ଆମର୍ ଅଞ୍ଚଳର ଚାଷୀମାନକେ ସରକାର ସୁବିଧା କରତେ ବେଲେ ବହୁତ ମାନେ ସୁବିଧା ହେତା ଆଜ୍ଞା। ଆରୁ ଯଦି ନି ହେତା ବେଲେ ଆଜ୍ଞା, କେନ୍ ଚାଷୀ କାର୍ନୁ ଧାର୍ ଆନିଛନ୍, କେନୁ ନିଜେ ବି ଏଟା କରିକିରି ଆରା କରୁଛନ୍, ଯଦି ଇନୁ ତାର୍ ଆମଦାନୀ ନି ହେବା କି ତାମାନେ ଇଏ ଚାଷ୍ ଇଏ କପା ନି ହେଲା ବଲେ ଆଜ୍ଞା, ଏମାନେ ସମସ୍ତେ ହେନ୍ତା ବି ଆମର୍ ଅଞ୍ଚଳର ବେଶୀକିରି ଦାଦନ ଖଟି ଯାଏସନ୍ ଆଜ୍ଞା। ଦାଦନ ଖଟି ଯାବାର୍ ଲାଗି ସମସ୍ତେ ଟାଟ୍ ଢାବି ଢାବିକିରି ଯିବେ ଆଜ୍ଞା। ଆର୍ ଯଦି ନି ଗଲେ ବି ମୁସ୍କିଲରେ ଯିବାର୍ ପଡ଼ବା ଆଜ୍ଞା ଏ ବର୍ଷ। ସେଥିର୍ଲାଗି ଆଉ ସରକାରକେ ଆବେଦନ କରୁଛେଁ ଯେ ଚାଷୀଙ୍କୁ ମାନେ ସୁବିଧା ଟିକେ କରବାର୍ ଲାଗି। ହଁ ବାବା, ଆପଣଙ୍କର କାଁ ନାଁ କହେବେ? ଟିକେ ବାଘ ଆଜ୍ଞା। କେନ୍ ଗାଁ? ଏଟା ତେତେଲଖୁଟି। କେନ୍ ବ୍ଲକ୍ ଏଟା? ଏଟା ମୁରିବାହାଲ। ଓହୋ, କାଣା ହେଇଛେ ଆଜ୍ଞା? ଆଜ୍ଞା, ଆମେ ଚାଷ୍ ବାଡ଼ି କରିଥିଲେ, କପା ଚାଷ୍ ମାନେ ସବୁ ବୁଡ଼ି ଯାଇଛେ ଆଜ୍ଞା। ଆଉ ଏତେ ସାର୍ 4000, 3000 ଦେଇକିରି ଆମେ ଖର୍ଚ୍ଚା କଲୁ, ଆରୁ କିଛି ନାଇଁ, ଫଲ୍ କିଛି ଧରି ନାଇଁ, ବର୍ଷା ହେବାରୁ ସବୁ କୁହି ବିଲି ଗଲା। ଆରୁ ଆମର୍ ସାର୍ ବିହନ୍ର କିଛି ଆମେ ପାଇପାରୁ ନାଇଁ। ଓହୋ, କାକାକେ ଜଣେଇଥିଲ କାଏଁ ଏଇଟା କାଣା ହେଇଛେ ବୋଲିକରି? ନାଇଁ ଜଣେଇ ପାରବାର୍ ଆଜ୍ଞା, ଇହାଦେ ଜଣଉଛୁଁ। ହଁ, ଦେଖି ଆସିଥିଲେ। କେନ୍ ଆସିଥିଲେ ଦେଖି? ଆସିଥିଲେ ଆଜ୍ଞା, ମୋର୍ ଟିକେ ମନେ ନ, ସେ ସୋର୍ ନାଇଁ ହଉଛେ ସେମାନଙ୍କୁ, ତାକର୍ ନାଁ। ତ କାଣା ହେଇଛେ କପା ଏଇଟା? ଏଟା ବିଲକୁଲ ଫଲ୍ ନାଇଁ, ସବୁ ଝଡ଼ିଗଲା, କୁଡ଼କୁଡ଼ା ପୁଡ଼ି ପୁଡ଼ା ଗଲା, କୁହି କୁହା ବି ଗଲା, ଆରୁ କିଛି ନାଇଁ, କପାଟେ କିଛି ଆମର୍ ଟଙ୍କାଟେ ବି ନାଇଁ ବାହାରେ। ତ କାଣା ଚାହୁଁଛ? ଆମେ ଆମର୍ କପା ଚାଷ୍ର ଯେନ୍ତା କି ଆମେ ସେ ଋଣ ବାଡ଼ି ଲାଗିଛୁଁ, 50,000, 60,000 ଏନ୍ତା ଲାଗିଯାଇଛୁଁ, ବିହନ ସାର୍ କରିକିରି, ଭୁତି ଲଗେଇକରି, ତ ସେଟା ଆମେ ବୁଡ଼ି ଯାଇଛେ, ସେ କେନ୍ତା କରି ସେଟା ଆମେ ପାଇପାରମା ବେନିଫିଟ୍, ସେଟା ଆମେ ଚାହୁଁଛୁଁ। ମହେଶ୍ୱର ମାଝୀ। କେନ୍ ଗାଁର ଆଜ୍ଞା? ଦେଶୀ। କାଣା ହେଇଛେ ଆଜ୍ଞା ଏଇଟା? କପା କଲୁଁ ଯେ ତ ସବୁ ବୁଡ଼ି ଯାଇଛେ, ଫଲ୍ ଯାହା କିଛି ତ ପୁରା କନ୍ଦଲି ଗଲା, ବେକାର ହେଇଗଲା, ଅଧିକା ତାର୍ ମାନେ ବର୍ଷା ହେଇଗଲା କିନି, କନ୍ଦଲି ଗଲା ବଲେ କେନ୍ତା କରାଯିବା? ବୋଲିକରି। କାହାକେ ନି କହେବା ଆଜ୍ଞା। ଓହୋ। ତ ଆପଣ କାଣା ଚାହୁଁଛନ୍ ପ୍ରଶାସନକେ କହେବାର୍ ଲାଗି? ଆମେ କାଣା ଚାହେମୁ, ଆମେ କେନ୍ତା କରି ସେ ଫଲ୍ ମୂଲର ପଇସା ପାନ୍ ଯାହା କିଛି ଆମେ ଦରକାର ଅଛେ ଆଜ୍ଞା, ସେଟା ଚାହେମୁ। କରବାର୍ ପଡ଼ବା କି ନାଇଁ। କେତେ ଏକର କରିଥିଲେ ଆଜ୍ଞା? ଏକଡ଼େ। ଏକଡ଼େ କରିଥିଲେ? ହଁ। ଠିକ୍ ଅଛି।